ତ ହେଲୋ ଗାଇସ୍, ଦେଖି ପାରୁଥିବ, ସବକୁ ମୋର୍ ନୂଆଖାଇ ଜୁହାର ହେ। ଦେଖୁଛ, ଇଟା ଆମର୍ ଫ୍ୟାମିଲି ସବୁ ନୂଆ ଖାଉଛନ୍। ଆଉ ଇଟା ଆମର୍ ନିନି। ଏଇ, ଇଆଡ଼େ ଦେଖ। ଆଉ ମୁଇଁ ଇଟା କ୍ୟାମେରା ଧରି ଜାନିଥିଲେ ମୁଇଁ ଭିଡ଼ିଓରେ ନା ଆସି। ଇଟା ଦେଖ ବଡ଼ ଭାବି, ଇଟା ସାନ ଭାବି। ଆଉ ଛୁଆମାନେ ଦେଖ ନୂଆ ଖାଉଛନ୍। ଏଇ, କାଣା ଖାଉଛୁ ଦେଖ। ଆଉ ଦେଖ, ଦେଖି ପାରୁଥିବ ଇଟା କାଣା କାଣା ଅଛି ଯେ। ଟାଟା କରିଦେ। ହେଲୋ ଗାଇସ୍, ନୂଆଖାଇ ଜୁହାର କର। ନୂଆଖାଇ ଜୁହାର କର। କାକା, ନୂଆଖାଇ ଜୁହାର କର। ହଁ, ଭଲେ ଥା, ଭଲେ ଥା। ଇଟା ଆମର୍ ସାଗରିକା। ଇସ୍। अबे रिकास के लिए आ दे। रिकास को मुझे रिकास ଲାଷ୍ଟ ଆଏବା। ଦୋନା। ଦୋନା ତ ନାଇଁ, କେତେ ଦେବି? ହଁ, ଦୋନା ରେ। ଲାଷ୍ଟ ତ ଲାଷ୍ଟ। କେନ୍ତା ଲାଗୁଛେ ପଣ୍ଡିତ? ଘଉଡ଼ୁ। ଇ ଦେଖ, ସବୁ ଖାଇ ସାରିଲାନ। ଭାତ। କେନ୍ତା ଲାଗୁଛେ ରିକାସ ବାବୁ? ଆପଣଙ୍କୁ ନୂଆ ଖାଇକରି କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ହେଁ? କୋଟି ଖାଇଛେ, କୋଟି ପିଲେ। ଦେଖୁଥିବ ଆମର ବାବୁ ରିକାସ କାଣା ଖାଉଛି ରେ? ଦେଖେ ଦେବ, ମିଠା ଟିକେ ଦେଖେ ଦେ, ମିଠା ଖାଉଛେ ବୋଲ। ଦେଖେ ଦେ। ମିଠା ଖାଉଛି। ହେଁ? ନୂଆଖାଇ ଜୁହାର ଟିକେ କର ପବ୍ଲିକ କେ। ବିକାଶ, ଟିକେ କହ, କିଛି ଟିକେ କହ ବ୍ଲଗରେ। ଆମର ପିଠା ଭିତରେ କେନ୍ତା ନଡ଼ିଆ ବାହାରୁଛେ ବାବୁ ଇଟା। ଦେଖ, ପିଠା ଟିକେ ଦେଖ, ନଡ଼ିଆ ବାହାରୁଛେ। ହଁ। ଡାଲି। କାଣା ନାଇଁ କରି ସେଟା? ଶୁଭମ। ହାଏ କରିଦେ ଟିକେ। ସତେ ଖାଇବ କା? ଖାଇବ। ତୋର ଶ୍ୱଶୁରକେ ଦେ। ତୋର ଶ୍ୱଶୁରକେ ଦେ। ଦଉଛେ। ବିଷ ଦେଲେ ବସନ୍।